ଜୁହାର। ଆଜିର ଭେଟ୍ଘାଟ କାର୍ଯ୍ୟକ୍ରମକେ ସ୍ୱାଗତ କରୁଛେଁ। ଆଜିର ଆମର୍ କୁନୁଆ ହଉଛନ୍ ପୂର୍ବତନ ଶିକ୍ଷକ ତଥା ସମ୍ବଲପୁରୀ କବି ଡିଲେଶ୍ୱର ସରାଫ। ବର୍ତ୍ତମାନ ତାଙ୍କର ବୟସ 70 ବରଷନୁ ଉପରେ, ହାତ ଲେଖ୍ଲା ବେଲେ ଥରୁଛେ, କିନ୍ତୁ ଇ ବୟସେ ବି ସେ ତାଙ୍କର ସମ୍ବଲପୁରୀ ଲେଖା ଜାରି ରଖିଛନ୍। ତାଙ୍କର କେତନି ଲେଖା ବିଭିନ୍ନ କବି ସମ୍ମିଳନୀମାନକେ ବହୁତ ପ୍ରଶଂସିତ ହେଇଛେ। ତେବେ ଆସୁନ୍, ଆଜି ତାଙ୍କୁ ଭେଟ୍ମା ଆଉ ତାଙ୍କର ବିଷୟରେ ଜାନ୍ମା, ତାଙ୍କର କବିତା ଶୁନ୍ମା। ଆଜ୍ଞା, ଆମର୍ କାର୍ଯ୍ୟକ୍ରମକେ ବହୁତ ବହୁତ ସ୍ୱାଗତ ହେ। ପହେଲା କହେବେ, ଯେନ୍ ଆପଣ ସମ୍ବଲପୁରୀ ଥି ଲେଖା ଆରମ୍ଭ କଲେ, କେନ୍ତା ଆରମ୍ଭ କଲେ, କେନ୍ ବୟସରୁ ସମ୍ବଲପୁରୀ ଥି ଲେଖା ଆରମ୍ଭ କଲେ? ମୁଇଁ ହାଇସ୍କୁଲ ନ ପଢୁଥିଲା ବେଲେ ଆରମ୍ଭ କଲି, ଟାଉନ ହାଇସ୍କୁଲ। କେନ୍ତା ପ୍ରେରଣା ପାଇଲେ, ସମ୍ବଲପୁରୀ ଥି ଲେଖବାର୍ ଲାଗି ଚିନ୍ତା କଲେ? ଦେବୀବର ତ୍ରିପାଠୀ ମତେ ପ୍ରେରଣା ଦେଇଛନ୍, ସେ ମରିଗଲେନ। ହଁ। ତାଙ୍କର କୌଶଳ ନ ମୁଇଁ ଦେ ଲେଖା ଲୁଖି, ସେଟା ବାହାରେ। ମୁଇଁ ଯେତେବେଲେ ଘିନବାର୍ ଲାଗି ଯାଏ, ସେ କାଣା କରନ୍, ନେଇଯାଏ, ନେଇଯାଅ। ତୁମର କବିତା ବାରି, ତୁମେ କାଣା ପଇସା ଦଉଛ ମତେ, ନେଇଯାଅ। ସେ ମତେ ବହୁତ ପ୍ରେରଣା ଦେଇଛନ୍, ତିଳକ ତ୍ରିପାଠୀ। ତାହାରୁ ଲେଖା ଲୁଖି ବୋଲି, ତାହାରୁ ଅଗ୍ନିଶିଖାନୁ ବାହାରିଲା। ଅଗ୍ନିଶିଖାନୁ ସେ ବହିଦାର ଯେନ୍ ଥିଲେ ନାଇଁ, ସେ ମୋର୍ କବିତା ସଂଶୋଧନ କରନ୍, ଆଉର୍ ଏଟା କାଏଲ୍ ବାହାରି ପଡ଼ବା କି ପରଦିନ ବାହାରି କହିଦନ୍, ଆର୍ ପୁରା ବାହାରି ପଡ଼େ। ତାହାରୁ ସମାଜ ଥି ବାହାରିଲା, ଗୁଟେ ହେଲା ଜାନୁଆରୀ 23 ତାରିଖ। ଜାନୁଆରୀ 23 ତାରିଖ ଦିନେ ତୁମେ ଯୁଡ଼େ ବୀର ନେତା ପରସ ଆମର ମନେ। ସୁଭାଷ ବୋଷ, ସୁରେନ ସାଏ, ସୁରେନ ସାଏ, ଯାର ଦୌଡ଼ ଦେଖି ଇଂରେଜ ଚମକୁଥିଲା ଗାଏ। ସୁଭାଷ ବୋଷ ଆଜାଦ ହିନ୍ଦ ଫୌଜ ଗଢ଼ଲେ, ଇଂରେଜ ସାଙ୍ଗେ ଲଢ଼ଲେ, ଲଢ଼ି ଲଢ଼ି ମଲେ। ଆର୍ ଜାନୁଆରୀ 23 ତାରିଖ ଦିନେ ପଡ଼ୁଛନ୍ ସେ ଦୁହେଁ ଦୁଇ ନେତା ଆମର୍ ମନେ। ଆଜ୍ଞା, ଏଛନିକା ଆପଣ ଲେଖାଲୁଖି କଲା ବେଲେ କାଣା ଅସୁବିଧା ହଉଛେ? ହାତ ଥରୁଛେ? ହଁ, ହାତ ଥରୁଛେ। ଫେର୍ ବି ମୁଇଁ ଯୋଗାସନ କରସିଁ, ମୁଇଁ ମହାଗୁରୁ ଗୁଡ଼ି ପୁଡ଼ି ନାଇଁ ଯାଏ, କାଁ ହେଲା? ମୁଇଁ ଯୋଗାସନ ଫୋଗାସନ ବହୁତ କରସିଁ। I am trying to ନିଜକେ ନିଜେ କ୍ୟୁର୍ ହେବାର୍ ଲାଗି। ମୁଇଁ ଡାକ୍ତର ଔଷଧ ଖାଉଛେଁ, ମୁଇଁ ନିଜକେ ନିଜେ ଭଲ୍ ହେବାର୍ ଲାଗି ଚେଷ୍ଟା କରୁଛେଁ। ତ ଲେଖ୍ଲା ବେଲେ କିଛି ଅସୁବିଧା ହଉଛେ? ହଁ, ହାତ ଟିକେ ଥରୁଛେ। ଫେର୍ ବି ଲେଖା ଜାରି ରଖିଛେ? ଚାଲିଛେ। ତ ଆପଣଙ୍କର ମଝିରେ ଦେହ ବି ବହୁତ ଖରାପ ଥିଲା। ହଁ, ବହୁତ ଖରାପ। ବହୁତ ଖରାପ ଥିଲା, କିନ୍ତୁ ଲେଖା ଆପଣ କେବେ ବନ୍ଦ ନାଇଁ କରି? ନାଇଁ କରି। କାଁ ହେଲା ଯେ, ଲେଖାକେ ଏତେ ଭଲ ପାଇବାର ପଛାଡ଼େ କାରଣ କାଣା? ହଁ। ଇହାଦେ ତ ମୋର୍ ରିଟାୟାର୍ଡ ଅବସ୍ଥା ଆସିଗଲାନ। ଘରେ ବସୁଛେଁ, କିଛି କାମ ନାଇଁ। ଟିକେ ନାତିନ୍‌କେ ଦେଖା ଦୁଖି କରସିଁ, ଆର୍ ଛୁଆକେ ଟିକେ ଟିକେ ଖେଲାସିଁ, ବାକି ସମୟ ନା ଲେଖା ପଢ଼ା ନ କାମ ଦେସି। ଗଲା ମେଘେ ଲୁକି ଗଲା, ତୋର୍ ମୋର୍ ଧର୍ମା ଡଲା, ଚାଲି ମାନୁନି ବଡ଼ କଲା, ଭେଟ୍ମା ଉଛଲି ପଡ଼ବା ଡଲା, କଲା ମେଘେ ଲୁକି ଗଲା। ଆମ୍ବୁରାଇର୍ ଆର ପାରି ଝରି ଝରି କରି ଝରନା ଝର, ଚୈତ ପବନ ମନକେ ହରି ନେଲା, କଲା ମେଘେ ଲୁକି ଗଲା। ସମ୍ବଲପୁରୀରେ ଯେନ୍ ଏଛିନି ବହୁତ ଲୋକ୍ ଲେଖିଛନ୍, ଆପଣଙ୍କର ଆଗରୁ, ଆପଣଙ୍କର ପିଲା ବୟସୁ ସମ୍ବଲପୁରୀ ଥି ବହୁତ କିଛି ଲେଖକମାନେ ଲେଖୁଥିଲେ। ହଁ। କେନ୍ କେନ୍ ଲେଖକମାନଙ୍କୁ ଆପଣ ବହୁତ ଭଲ୍ ପାଏସନ୍, ଭଲ୍ ଲାଗ୍ସି ଆପଣଙ୍କୁ? କେନ୍ କେନ୍ ସମ୍ବଲପୁରୀ କବି ଲେଖକଙ୍କୁ ଆପଣ ବହୁତ ଭଲ୍ ପାଏସନ୍? ରମେଶ ବାରିକ ଯେନ୍ ଥିଲା, ପ୍ରସନ୍ନ ବେହେରା ଯେନ୍ ଥିଲା, ଇମାନଙ୍କୁ ମତେ ଭଲ୍ ଲାଗ୍ସି। ଆପଣଙ୍କର ସମୟର ସେମାନେ ଥିଲେ। ହଁ। ଆଉ ପୁରୁଣା କବି ଲେଖକମାନେ କେନ୍ ମାନେ ଥିଲେ ଯେ ଆପଣଙ୍କୁ? ପୁରୁଣା କବି ଭିତରେ ମତେ ସତ୍ୟନାରାୟଣ ବହିଦାରକେ ଭଲ୍ ଲାଗ୍ସି। ସତ୍ୟନାରାୟଣ ବହିଦାର ପ୍ରେରକ ଗୀତ। ପିଲା କାଏଁ ବଲସୁ ବୋ, ଗାଁ ଘର୍ ନେ ଥା, ସହର୍ ତରର୍ ବନ୍ଦରି ଗଲି, ନାଇଁ ଯା, ନାଇଁ ଯା। ରିକ୍ସା ମଟର ସର୍ ସର୍, କଲକାରଖାନା ଘର୍ ଘର୍, ଚେପାଇ ନେଲେ କେନ୍ତା ହେବା ଗା? ପିଲା କାଏଁ ବଲସୁ ବୋ, ଗାଁ ଘର୍ ନେ ଥା, ସହର୍ ତଲର୍ ବନ୍ଦରି ଗଲି, ନାଇଁ ଯା, ନାଇଁ ଯା। ତାଙ୍କୁ ଦେଖିଛନ୍? ହଁ, ଦେଖିଛେଁ। ବହୁତ ଓଲ୍ଡ ବେଲେ ଦେଖିଛେଁ। ଆଇଲା ଦଶରା ବାଜିଲା ଢୋଲ୍, ଘରର୍ କୁଟୁମ୍ ଠାନେ ଢୋଲ୍, ଦେ ଦେ ତାର ପୂଜା, ପିଲା ଛୁଆର ମଜା। ନାଚ୍ ଗୀତ୍ ହେଉଛେ, ଜନେ ହେଇଛେ ରାନୀ, ଜନେ ହେଇଛେ ରଜା। ଦଶରା କେତେ ଠାନ୍ ପରଛା ଆର୍ କେତେ ଠାନ୍ ପଚରା। ଚିହ୍ନାର୍ ଜନାର୍ ଦେଖା ଚୁହାଁ ହେଲେ ଭଲ୍ ମନ୍ଦ ଦେସନ୍ ପଚରା ଉଚରା। ପୂଜା ପାଏସନ୍ ଦୁର୍ଗା ଦେବୀ, ସମଲେଶ୍ୱରୀ, ପାଟଣେଶ୍ୱରୀ। ମାରସନ୍ ଲୁକେ ନଡ଼ିଆ ଇହାଦେ କେତେ ଝନକୁ ଖାଏବାର୍ ଲାଗି ପୂଜକ ବେଲେ ମୁଡ଼ିଆ ମାଇଲୁ ମନା ତୋର୍ ପାନ୍ ପୁଡ଼ିଆ। ହଁ, ହାଡ଼ିବନ୍ଧୁ ମିଶ୍ରା ସେ କଲେଜର ନାଁ ଗାଁ ଲେଖଉଥିଲେ। ନାଁ ମୋର୍ ଲେଖା ହେଲା, ମୁଇଁ ପଢ଼ଲି। ଆଗ ତ ଫ୍ରି ୟୁନିଭର୍ସିଟି ଥିଲା, ତାହିଁରୁ ଫାର୍ଷ୍ଟ ଇୟର୍, ସେକେଣ୍ଡ ଇୟର୍ BA ଥିଲା, ତାହିଁରୁ ବଡ଼ ପିଲା ଜନମ ହେଇଗଲା ବେଲେ ମୋର୍ ମା ମୋର୍ ଲାଗି ବହୁତ ଘିଚେଟା। ମୋର୍ ମା ଆର୍ ମୋର୍ ୱାଇଫ୍ ବଡ଼ ପିଲାକେ ଧରିକରି ଯାଆନ୍ ଦେଖବାର୍ ଲାଗି ମତେ। କେନ୍ତା ନୁହେଁ, ଗୁଟେ ପିଲା ନା, କେନ୍ତା ନୁହେଁ ସେ କି ଡେରି ହେଲାନ ବୋଲି। ଇଟା ଭାବି ଭାବି କରି ଛାଡ଼ିଦେଲି ପଢ଼ା। BA ନୁ ଛାଡ଼ିଦେଲି, ଆର୍ ନାଇଁ ପଢ଼ା। ତାହିଁରୁ ନୌକରି ଲଗେଇଦେଲା ତାଲଭଟା ପଡ଼ା, ବୁଝିଲେ କି? ଟିଚର ହିସାବେ? ହଁ, ଟିଚର। ବେଲେ ସେନ ମୁଇଁ ଗୀତ୍ ଗୁତା ଶିଖାଲି। ପାଠ ପଢ଼ାଲି, ଗୀତ୍ ଗୁତା ଶିଖାଲି। ଚାଲ୍, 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 ପଢ଼ି ଯିମା ଚାଲ୍, ଆମର୍ ଗାଁର୍ ସ୍କୁଲକେ ଭାଇ ପଢ଼ି ଯିମା ଚାଲ୍। ପାଠ ପଢ଼ଲେ ଶିକ୍ଷିତ ହେବୁ, ନାଇଁ ପଢ଼ଲେ ମୂର୍ଖ ହେବୁ। ପାଠ ପଢ଼ଲେ ସତେ ବଦଲି ଯିବା ହାଲ୍। ଚାଲ୍, ଚାଲ୍, ଚାଲ୍। କେତେ କେତେ କଥା ନି କହବୁ, କେତେ କେତେ କଥା ନି ଶୁଣବୁ। ରଜାର କଥା, ମନ୍ତ୍ରୀ କଥା, ବାଘର କଥା, ଛେଲି। ବାଘ କୁଦାଉଛେ ଛେଲ୍‌କେ ଭାଇ, କହୁଛେ ଛେଲିର୍ ଚାଲ୍, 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 ଚାଲ୍। ଇଟା ସତ୍ କଥା, ଏନ୍ତା କି ତମେ ଶିଖଉଥିଲି। ବହୁତ ମୋର୍ ଉପରେ ଖୁସି ହେଇଯାଉଥିଲେ ତାଲମଟା ପୁରା। ତାପରେ ଫିର୍ କେନ୍ତା ଚାଲଲା ଆଗକେ? ହଁ, ମୁଇଁ ସେନା ମାଷ୍ଟର ହେଲି ଯେତେବେଲେ। ତାରୁ ଇନ ଆମର ଇନ ଯେନ୍ ଲାଇବ୍ରେରୀ ଥିଲା କି ନାଇଁ, ପାଠାଗାର ନାଇଁ, ହେନ ଆମେମାନେ ମୋର୍ ବ୍ୟାଚ୍‌ର ପିଲାମାନେ ବହୁତ କାମ କରିଥିଲୁ। ଲେଣ୍ଡିଂ ଲାଇବ୍ରେରୀ ଥାଏ, ଯେନ୍ମାନେ ଏଜୁକେଟେଡ୍ ପିଲା, ଗରିବ ଘରର ଥିଲେ, ଯାହାକି ବହି ପତ୍ର ନାଇଁ ମିଲେ, ଆମେ ସେଥିର୍ଲାଗି କାମ କରୁଥିଲୁ। ବହି କଲେକ୍ସନ୍ କରି କରି ଦେଉଥିଲୁ, ଯିଏ ନିଏ ତାର୍ ନାଁ ଗାଁ ଲେଖୁଥିଲୁ। ଇଆଡ଼େ ସେ ପାଠାଗାରଟା ନାଇଁ, କାଁ କର? ଯାଇଥିଲି ସାଧୁ ଘରକେ, ଖାଇଲି ଚୁରି ଭଜା, ଶାଲୀମାନେ ଉଲକି ଦେଲେ ଲଘୁ ଭଜା। ଶ୍ୱଶୁର ବୋଇଲେ କେନ୍ତା ଅଛେ ଆମର୍ ସୁରୁ ନନୀ, ଛୁଆ ବେଲେ ତାର୍ ନାଁ ଆମେ ନାଇଁ ଦେଇଥିଲୁ ବନି। ଗାଲି ଦେବ ନାଇଁ ଦେବ ଝିକେ ରଖ ବନେ ପୁଆ ଯିବ ହେଇଥି ମୁନାକୁ। ସରିଗଲେ ଭରିଆ ବାଟେ ପଠେଇ ଦେମି ଭାରେ ଉଠାଲେ ଆସି ମୋର୍ ହେଇଥି ନୂଆକୁ। ଖନ୍ଦେ କରିଆ କାନେ ବିଡ଼ି, ବୁଢ଼ାର୍ ସାଙ୍ଗେ ବାହାରଲା ବୁଢ଼ୀ। ସେ ସମିଆ ମା ଗୁଲଗୁଲା, ବୁଢ଼ାକେ ବୁଢ଼ୀ କହେ। ଫୁର୍ କଲା ଡାଲର୍ ମଇନା, ସେ ଡାଲକେ ଗଲା ଉଡ଼ି। ଘର୍ ବଲସି ଯା ଯା, ଯମ୍ ବଲସି ଆ ଆ, ନାତି ନାତୁନ୍ ଖିଜେଇ ହେସନ୍, ଅଳିଆ ବୁଢ଼ା ପା। ଆଇଲେ ଗଲେ ବୁଢ଼ା, ଟୁକ୍ ଟୁକ୍ ଆସି ବାରି। ବୁଢ଼ୀର୍ ପାଚଲା ବାଲ୍, ନାଇଁ ବାରି ପାରେ ଠିକ୍ ହାଲ୍। ସେ ସମିଆ ବୁଢ଼ା ବୁଢ଼ୀ ଆମର୍ କଥା ହେସନ୍ ବୁଢ଼ା ବୁଢ଼ୀ। ବୁଢ଼ା ପଡ଼ି ଯାଉଥିଲା, ଉଠଲା ଜଣେ, ତାର୍ ଅଧା କଲା, ଅଧା ପାଚଲା ବାଲ୍। ଛନ୍ ଛନି ପିଲା ଛୁଆ ବୁଢ଼ା ବୁଢ଼ୀ କେ ତୋତେ ନାଇଁ ଚିହ୍ନେ। ତୋର୍ ଲାଗି କେତେ ଗାଲି ଝଗର୍ ହିସା ହକାର୍ ମାରବର୍। ପୁଅ କହୁଛେ ବୁଆକେ ମୋଟା ଦେ ଗନି ଗନି। ଭାଇ ଭାଗ ରାଗ ପାଗ କେ ନାଇଁ ଛାଡ଼େ କାହାକେ। ମାଇଝି କାନେ ମନ୍ତର୍ ମୁଖୀ ନାଇଁ ଛାଡ଼ବ କାହାକେ। ଆମର୍ କମନି ଧମନି ଥି ସେ କରବା ଠାନି। ବୁଢ଼ା ବୁଢ଼ୀ ରଖିଥିସନ୍ କେଡ଼େ ଯତନ କରି, କୁରଫାର୍ ହେଇଯାଏସି ଉଡ଼ି, ସେମାନେ ଘରେ ମରି। ଘରେ ପଚରାଲେ କହେସନ୍, ଇ ସବୁ କଥା ଆମେ ନାଇଁ ଜାନି। ଆଉ ତ ଇହାଦେ ନାଇଁ ହେବାର୍, ଆଗ ହେଉଥିଲା। ମୁଇଁ ଜାନା ଆନା କରୁଥିଲି। ଘରକେ ମତେ ଡାକି ଆସନ୍। କେତେ ଜଣ ପିସନ୍ ବସି କରି, କେତେ ଜଣ ଠିଆ ଠିଆ। ଚା ଦୁକାନଟେ କରିଛନ୍ ପୋ ଆରୁ ବୁଆ, ସକାଲୁ ସଞ୍ଜ ଯାଏ ଚା ହେସି ଦିଆ ନିଆ। କେତେ ଜଣ ପିଇସନ୍ ସ୍ପେଶାଲ, କେତେ ଜଣ ପିଇସନ୍ ଚାଲୁ, ଚା ଟେବୁଲ୍ ଧରିକରି ବୁଲୁଥିସି ବୁଲୁ। କେତେ ଜଣ ପିଇସନ୍ କଡ଼ା ମିଠା, କେତେ ଜଣ ବିନା ଚିନି, ଚା ବାଲା ପଇସା ନେସି ଗନି ଗନି। କମେଇ କରି ଖାଇବୁ ବଏଲେ ଚା ଦୁକାନଟେ କର୍, ସକାଲୁ ଉଠ୍ ଗିଲା କେଟଲି ଧର୍, ନାଇଲେ ଭୁକେ ମର୍। ମୁନୁଷ୍ ରକମର୍ ରକମର୍, କିଏ ଚାଲସି ଧୀରେ ସୁସ୍ଥେ, କିଏ ଚାଲସି ହରବର ତରବର, କିଏ ବନାସି ଘର୍, କିଏ ନଚାସି ମାକର୍। ଲୋକ୍ ହେଇଛନ୍ ଗଦା, ଆଇଛନ୍ ମିନିଷ୍ଟର। କେତେ ମୁନୁଷ୍ ଡେଙ୍ଗା, କେତେ ମୁନୁଷ୍ ମୁଠି, ପୂଜା କରୁଛେ ଜଣେ, ରଖ୍‌ସେ ଗୁଟେ ଲିଠି। କେତେ ମୁନୁଷ୍ କଲା, କେତେ ମୁନୁଷ୍ ଗୁରା, କେତେ ମୁନୁଷ୍ ପସନ୍ଦ କରସନ୍ ପତଲା ବରା। ମୁନୁଷ୍ ମହା ଖତରା ଆଏ, ନାଇଁ ଚିହ୍ନେ ଦଦା, ନାଇଁ ଚିହ୍ନେ ଭାଏ, ପଏସା ପତର୍ ଲାଗି ହେଉଥିସି ହାୟ ହାୟ। ଦେଖ ମୁନୁଷ୍ ଚରି ବୁଲି କରି ଖାଉଛେ ଗାଏ। ଭାରତ ଦେଶ୍, ଅନେକ ଲୋକର୍ ଅନେକ ବେଶ୍। କେ ପିନ୍ଧସି ଧୁତି କୁର୍ତ୍ତା, କେ ପିନ୍ଧସି ଢିଲା ପାଇଜାମା। ଫୁଲ୍ ପେଣ୍ଟ ସାର୍ଟ ପିନ୍ଧି ଜନେ ଦେଖୁଛେ ଦୌଡ଼ା ରେସ୍। ଭାରତ ଦେଶ୍, ଦେଶ୍ ନ ଅନେକ ପ୍ରଦେଶ, ଆସାମ, ବିହାର, ପଶ୍ଚିମବଙ୍ଗ, ମଝିଆ କୋଟି ମଧ୍ୟପ୍ରଦେଶ। ଅନେକ ଭାଷାଭାଷୀ ଭାରତ ଦେଶ୍, ହିନ୍ଦୀ, ଇଂଲିଶ, ଓଡ଼ିଆ, ଉର୍ଦ୍ଦୁ, ତାମିଲ, ତେଲୁଗୁ। ପାଠ୍ ପଢ଼ାସନ୍ ପିଲାକୁ ଆଜ୍ଞା, ପିଲେ ଇଂଲିଶ ନ ମୁହଁ ଅର୍କଟ ହୁଏ। ଭାରତ ଦେଶ୍, ଦେଶ୍ ନ ଇହାଦେ ଚାପିଛେ ମାର୍ ମର୍ଦନ ହନା କଟା, ଦେଖି ଚାହିଁ କରି ଚଲବୁ, ବାପ୍ ନୁ ଶୁଣଲେ ବେଟା। କୋକେ ବୁଝେଲା ବୁଆ। ଏକଲା ଆଇଛୁ ଏକଲା ଯିବୁ, କାନ୍ଦବେ ସଭେ ଖାଲି, ପୋ ନାଇଁ କହେ ବାପର୍ ସାଙ୍ଗେ, ଯାଉଛେଁ ଯିମି ଚାଲି। ଦୁନିଆ ଦୁଇ ଦିନିଆ, ସାଙ୍ଗ ସାଥୀ କିହେ ନାଇଁ ହୋ, ଭାଇ ବନ୍ଧୁ ପନିଆ। ମରିଗଲେ ତୋତେ ପୁଡ଼େଇ ଦେବେ, ହେବୁ ତୁଇ ଖାର୍, ଧୁକା ଧୁକଲେ ଉଡ଼େଇ ନେବା, ଖାର୍ ଯିବା ଆର୍ ପାର୍, ରହେବା ଶୁଖା ହାର୍, ଗଙ୍ଗା ନଦୀ ନ ପକେଇ ଦେବେ, ପଛେ ବଢ଼େ ଗାର୍। ଭଲ୍ କାମ୍ କରିଥିଲେ ଭଲ୍ ଫଲ୍ ପାଏବୁ, ଅସାର୍ କାମ୍ କରିଥିଲେ ନରକ୍ ଦାଏ। ଇ କଥାଟା ବିବେକ୍ ତୋତେ ଦେଉଛେ ଚେତାଇ, ନାଇଁ ବଲବୁ ମୁଇଁ ଗା ପଡ଼ିଥିବୁ ମୁଇଁ। ମୁଇଁ ମୁଇଁ ବୋଇଲେ ଦଶମୁଡ଼ିଆ ରାବଣ ନାଶ କଲା, ମୁଇଁ ମୁଇଁ ବୋଇଲେ ମହିଷାସୁର ଦୁର୍ଗା ହାତେ ମଲା। ଇ କଥାଟା ଆନେ କରି ଜାନି ରଖିଥା ତୁଇ, ନାଇଁ ବଲବୁ ମୁଇଁ ଗା ପଡ଼ିଥିବୁ ମୁଇଁ। ହେବା ଇ କଥା, ଏବେ ଇ କବିତାଟା। ଘରର୍ କଥା ଡାଁଡ଼େ ପଡ଼ଲେ ଇଜତ୍ ମହତ୍ ଯାଏସି, ଘର୍ କନିଆ ଚାଉଲି ହେଲେ ଘଏତା ଓଡ଼ିଆ ପାଏସି। ଯାଉ ମେତାର୍ ଭାତ୍ ରାନ୍ଧସି, ପାଏନ୍ ଖଲ୍ ଖଲ୍ ଦାଏଲ୍, କହେଲେ ବଲସେ ଏନ୍ତା ଆରୁ ନାଇଁ ହୁଏ କାଏଲ୍। ଝୁରି ଭଜା କଞ୍ଚା, ଏନ୍ତା ତୁନ୍ କାହୁଁ ପାଏବ, ଇଟା ମୋର୍ ମା ଘରର୍ ଢାଞ୍ଚା। ଶାଶ୍‌କେ ବଲସି ଚାଟ୍ନି ବୁଢ଼ୀ, ନନ୍ଦ ପାଏସନ୍ କୁଚା, କାନ୍ଧରେ ଘୁବାଲେ ପିଲା ଛୁଆ, ପାଛେନ୍ ବାଡ଼ି ଉଞ୍ଚା। ଘଏତା କହେଲେ ପଦେ, ମା ଘରକେ ଯାଉଛେଁ ମୁଇଁ, ପିଲା ଛୁଆ ହେଦେ। ପାଖର୍ ଲୋକ୍ ବୁଝେଲେ ସୁଝେଲେ, ଇଜତ୍ ତାର୍ ଗଲା, ଆରେ ଆଏଲା ଗଲା, ବାଇଗନ୍ ପଲା, ଛେଲ୍ ଖାଇଦେଲେ ଗଲା, ମୋର୍ ଘଏତା ମତେ କହେଲା, ତୋର୍ କାଏଁ ଗଲା। ଇନୁ ପଲା, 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 ନାଇଲେ ଗିରିଦେ ଆପୁ ଠେଲା। କାଣା କହେବେ ଆପଣ, ନୂଆ ପିଢ଼ି ଯେନ୍ମାନେ ଲେଖୁଛନ୍ କବିତା, ତାଙ୍କୁ କାଣା କହେବେ, କେନ୍ ହିସାବରେ ଧ୍ୟାନ ଦେବା କଥା, କାଣା କରବା କଥା ସମ୍ବଲପୁରୀର ବିକାଶ ଲାଗି? ହଁ, ବିକାଶ ଲାଗି। ଯେତେ ଦୂର ସମ୍ବଲପୁର ଉନ୍ନତି କରବା, ସେଥିର୍ ଲାଗି ଆମେ ଚେଷ୍ଟା କର୍ମା। ସମ୍ବଲପୁର ବିଷୟରେ ଆପଣଙ୍କୁ ନାଇଁ କହେଲେ କେତେ କାଏଁ? ସମ୍ବଲପୁର ଉଡୁଛେ ସମଲେଇ ବାନା ଫୁର୍ ଫୁର୍। ଆଇଲେ ଗଲେ ସମ୍ବଲପୁରକେ, ଦର୍ଶନ କରସନ୍ ସମଲେଇକେ, ଯାଏସନ୍ ଦେଖି ହୀରାକୁଦ, ସହରୁ 9 ମାଇଲ ଦୂର। ସମ୍ବଲପୁରର ସୋରେନ ସାଏ, ଯାହାର ତୋର ଦେଖି ଇଂରେଜ ଚମକୁଥିଲା ଘାଏ। ବରପାଲିଆ ଗଙ୍ଗାଧର ଲେଖିଲେ ତପସ୍ୱିନୀ, ସାରା ରାଇଜେ କେ ତାକୁ ନେଇ ଜାନି। ଝଲକି ଉଠିଲେ ସମ୍ବଲପୁରେ ମହାନଦୀ ପାନି। ଜାଗି ଉଠ ସମ୍ବଲପୁରେ, ରଖମା ସମ୍ବଲପୁରର ମାନ, ନାଇଁ କରୁଁ ଅପମାନ। ନିଶ୍ଚିତ ଭାବରେ ଶୁଣୁଥିଲେ ଏଛିନି କବି ଡିଲେଶ୍ୱର ସରାମକୁ। ବୟସ ବଢ଼ବାର୍ ସାଙ୍ଗେ ତାଙ୍କର ହାତ ଥରବାର୍କେ ବସିଛେ, ତଥାପି ସେ ସମ୍ବଲପୁରୀରେ ଯେନ୍ ଆନ୍ଦୋଳନରେ ସାମିଲ ହେଇଥିଲେ, ଆଜ୍ ତକ୍ ସେଥିରେ ସେ ଅଟକି ନାଇଁ ଯାଇ। ନୂଆ ପିଢ଼ିର କବି ଲେଖକମାନଙ୍କୁ ବି ଆହ୍ୱାନ କରିଛନ୍, ମା ମାଟିର୍, ମାର୍ ଭାଷା ଲାଗି କିଛି ନା କିଛି କରି ଚାଲୁନ୍ ଆଉ ସମ୍ବଲପୁରୀର ଧ୍ୱଜା ଉଡ଼େଇ ଚାଲୁନ୍। କବି ଡିଲେଶ୍ୱର ସରାମଙ୍କର କବିତାମାନେ ତ ଶୁନଲେ, ତାଙ୍କର କବିତା କେନ୍ତା ଲାଗଲା ଆଉ ସମ୍ବଲପୁରୀ ଲାଗି କାଣା ସବୁ କରବାର୍ କଥା ସେ ବିଷୟରେ ନିଜର ମତାମତ ଦେବେ। ଜୁହାର।